ଆଜ୍ଞା ନମସ୍କାର, ମୋର୍ ନାଁ ମୁରଲୀ ଆଉ ମମତା ମୁରଲୀ ବ୍ଲଗ୍‌କେ ଆପଣଙ୍କର ସ୍ୱାଗତ। ଆସୁନ୍ ଆଜ୍ ଦେଖମା ବଡ଼େ ବଡ଼େ ମେସିନ୍ ସବୁ ଦେଖମା, ଯେନ୍ଟା ମାଇନ୍ସ ଭିତରେ ଚାଲସି। ଇଟା ଦେଖୁନ୍, ଏତେ ବଡ଼ ହୁଲପ୍ୟାକ୍ ଗାଡ଼ି, ଏତେ ବଡ଼ ବଡ଼ ମେସିନ୍। ଦେଖୁନ୍। ଇଟା 9800ର ଏ, ଯେନ୍ଟା କି ଛୋଟ ଛୋଟ ଆମର ମାଏଟ୍‌କୁଡ଼ା ମାନକେ 290, 240 ମାନ ଲାଗ୍ସି। ଏଇଥି ଦେଖୁନ୍ କେତେ ବଡ଼ ବଡ଼ ମେସିନ୍ ଲାଗିଛେ। ଇଟା ସବୁ ମାଇନ୍ସ ଭିତର ଥି କାମ ଆଏସି। ଆଉ ବଡ଼ ବଡ଼ ମାଇନ୍ସ ମାନକେ ରହେସି, ଇଟା ଛୋଟ ମାଇନ୍ସ ଥି ବି ସବୁ ଚାଲି ନି ପାରେ। କ୍ୟାଟରପିଲାରର ହଲପ୍ୟାକ୍ ଲାଗିଛେ, ଦେଖୁନ୍ ଏଟା ଲୋଡ୍ ହଉଛେ। ବାଃ, ଏ ଛୋଟ ଡମ୍ଫର ତ ଦୁଇ ବକେଟ୍ ଭି ନି ଲାଗବାର୍। ତାର୍ ଚକାଟା ଖାଲି ଲୋକର ହାଇଟ୍ ବରାବର ରହୁଛେ ପୁରା। ଚେନ୍ ବାଲା ଯେନ୍ ଚକା ଅଛେ ଦେଖୁନ୍, କେତେ ହାଇଟ୍। ଭାଇ, ବାଃ। ଫଟୋଟେ କାଏଁ ଜାନି ଘିଚିକିରି ନେବ ଇଟା। ଏତେ ବଡ଼ ମେସିନ୍ ମୁଇଁ ତ ପହଲା ବାର ଦେଖୁଛେଁ। ଆପଣମାନେ ଦେଖିଥିଲେ ହେଲେ କମେଣ୍ଟ ଥିକେ ବତାବେ। ଆଉ ଯଦି ଭିଡ଼ିଓ ଥି ନୂଆ ଆଇଛନ୍, ମୋର୍ ଚ୍ୟାନେଲ୍ ଥି ନୂଆ ଆଇଛନ୍ ବେଲେ ଲାଇକ୍ ଆଉ ସବସ୍କ୍ରାଇବ୍ ଟେ କରିଦେବେ। ବାଃ ରେ ଭାଇ, ମେସିନ୍। ଏଟା ସବୁ ମାଇନ୍ସ ଥି କାମ ଥି ଆଉଛେ, ମାଇନ୍ସ ଥି କାମ ଚାଲୁଛେ ଦେଖ।